ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୋର୍ ମିନି ବ୍ଲଗ୍‌ରେ ଆପଣମାନକେ ସ୍ୱାଗତ। Good morning. ତ ଫ୍ରେଣ୍ଡସ୍, ମୁଇଁ ଇଟା ବନେଇଦେଲି ଚୁଡ଼ା ଉପମା। ଚୁଡ଼ା ଉପମା ଖାଇକରି ମନ୍ ହେଇଗଲା ପୁରା ଶାନ୍ତି। ଆଉ ଫ୍ରେଣ୍ଡସ୍, ଆଜି ଗୁଟେ କାମ୍ ଥିଲା, ତ ଦେଖୁନ୍ ଆମେ ଇଟା ଯାଇଥିଲୁ, ମାନେ ଯାଇଥିଲୁ କହିଲେ ଇଟା ବାହାରି ଗଲୁ ଆମେ ଆମର ଆୟାନ୍ସର ସେ ଯେନ୍ ସ୍କୁଲରେ ପାଠ୍ ପଢ଼ାବା, ସେ ସ୍କୁଲକେ ଟିକେ ଯିବାର୍ ଥିଲା। ତ ଆମେ ବାହାରି ଗଲୁ ଇଟା ସେ ସ୍କୁଲକେ ବୁଝିକରି ଆସ୍ମା କହିଲୁ। ତ କେନ୍ତା କାଣା ଇଟା ଯାଉଛୁଁ, ଆପଣମାନେ ଟିକେ ଦେଖିଦଉନ୍। ଯଦି ସ୍କୁଲକେ ଛୁଆମାନେ ଯିବେ, ମିଶି ମୁଶା କରି ଆସ୍ବେ ଆଉ ପାଠ୍ ଟିକେ ପଢ଼ବେ। ଆଉ ଯଦି ନି ଯିବେ, ନି ଇଏ କରବେ ତ ନି ହେ। ତ ଇଟା ଆମେ ପହଞ୍ଚି ଗଲୁ ଆମର୍ ଗୁଟେ ଘର୍ ସାଇଡ଼୍‌ର ଗୁଟେ ଆମର୍ ପଡ଼ୋଶୀ ଘରେ। ତ ସେ ତାଙ୍କର୍ ଭି ଆମର୍ ଆୟାନ୍ସର ଏଜ୍‌ର ଗୁଟେ ଅଛେ ଝିଅଟେ, ତ ସିଏ ଭି ଇଟା ଯିବାର୍ କାଜେ ରେଡ଼ି ହେଇଗଲେ। ତ ଆମେ ଏକା ସାଙ୍ଗେ ଇଟା ଏବେ ଯାଉଛୁଁ। ଆଉ ସେନେ ଯାଇକରି ଆମର୍ କାଣା ହେଲା ଯେ ଦେଖୁନ୍। ତ ଇଟା ଆମେ ରାସ୍ତାରେ ଚାଲି ଚାଲି କରି ଗଲୁ। ଆମର୍ ଇଟା ଦୁହି ଛୁଆ ମିଶିଗଲେ ତ ତାଙ୍କେ ହେଇଗଲା ମଜା। ତ ଦୁହି ଛୁଆ ପୁରା ଖେଲି ଖେଲି କରି ଗଲେ। ଆଉ ଆମେ ଯେତେବେଲେ ଆସ୍ଲୁ, ଇନେ ଗୁଟେ ବାହାଘର୍ ହଉଥିଲା। ତ ବାହାଘର୍ ଲୋକମାନକେ ଦେଖିକରି ମନ୍ ହେଇଗଲା ଖୁସ୍। ତ ପୁରା ଇଟା ଛୁଆମାନେ ଦେଖଲେ, ଆଉ ଛୁଆମାନେ ଇନେ ହଂସ ଦେଖିକରି ଆଉ ଟିକେ ମନ୍ ହେଇଗଲା ଖୁସ୍। ଛୁଆମାନକେ ତ ହଂସ ଦେଖିବେ କି କିଛି ଗୁଟେ ବି ବାର୍ଡସ୍ ଦେଖିଦେବେ, କିଛି ଗୁଟେ ନୂଆ ଜିନିଷ୍ ହେଲେ ତାଙ୍କେ ଲାଗିଯିସି ଖୁସି। ଇଟା ତ ଆମର ଆଏ। ସୁରୁଖୁରୁରେ ସବୁ କାମ୍ ଗଲା ସରି, ତ ଆମେ ଗଲୁ ଘରକେ ବାହାରି।